କୃଷ୍ଣ ବଲରାମ, ତମକୁ ମାରବାର୍ ଲାଗି ଇ କଂସ ରଜା କରବା ଧନୁ ଯାତ୍ରା। ଚିଠି ଲେଖମି ନନ୍ଦ ରଜା ନିକେ। ଆସ ବୋ ଶଶୁରେ, କଂସ ରଜା ଟାକି କରି ଅଛେ। Hello guys, welcome back to my new vlog. ତ ସଭେ ଭଲ୍ ଭଲ୍ ଅଛ ତ? ତ ଆପଣମାନେ ସଭେ ତ ଜାନିଥିବେ କି ଆମର୍ ବିଶ୍ୱ ପ୍ରସିଦ୍ଧ ବରଗଡ଼ ଧନୁଯାତ୍ରା, ଯେନ୍ଟା କି ବହୁତ ଜଲ୍ଦ ହେବାର୍ କେ ଯାଉଛେ, ଅର୍ ସେଥିରେ ଅଫିସିଆଲ ଡେଟ୍ ମାନେ ବି ଆନାଉନ୍ସମେଣ୍ଟ ହୋଇ ସାରଲାନ। ତ ପହଲା ଯଦି ଚ୍ୟାନେଲରେ ନୂଆ ଆସିଛନ୍ ତ ପହଲା ଭିଡ଼ିଓକେ like, comment, share and subscribe କରିନଉନ୍, ଯେନ୍ଟା କି ଆମର୍ ମାନେ ଲେଟେଷ୍ଟ ଅପଡେଟ୍ ମାନେ ନିଜେ ଘରେ ବସିକରି ଦେଖିପାରବେ। ତ ଚାଲୁନ୍ ଦେଖମା। ଧନୁଯାତ୍ରା ତ ବହୁତ ଦେଖିଥିବ, କିନ୍ତୁ ଆମର୍ ବରଗଡ଼ ବାଗିର୍ ନାଇଁ। ତ କାଁ ହେଲା ଯେ କି ସବୁନୁ ତ କମ୍ କମ୍ ଦିନ ଯାତ୍ରା ହେସି ଅର୍ ଟିକେ କମ୍ ହିସାବେ ହେସି ଯାତ୍ରାଟା, କିନ୍ତୁ ୱାର୍ଲଡ ଫେମସ୍ ବରଗଡ଼ ଧନୁଯାତ୍ରା, ଯେନ୍ଟା କି ଅର୍ କିଛି ଦିନ ପରେ ଆମର୍ ବରଗଡ଼କେ ହେବାର୍ କେ ଯାଉଛେ। ଅର୍ ଇଟା ଆମର୍ ଆନାଉନ୍ସମେଣ୍ଟ ବି ହୋଇ ସାରଲାନ, ଅଫିସିଆଲ ଡେଟ୍, ଯେନ୍ଟା କି ଜାନୁଆରୀ 3 ତାରିଖ ନୁ ଧରି କରି 13 ତାରିଖ ତକ୍ ଜାନୁଆରୀ ମାସର୍ 2025ରେ। ଅର୍ ଇଥର କଂସ ଭୂମିକାରେ ନୂଆ ଚେହେରା ଦେଖବାର୍ କେ ମିଲିଛେ। ଅର୍ ସେଟା ଅର୍ କିହେ ନୁହେଁ, ସେ ଆମର୍ ସବକରର୍ ଭିତରେ ଯେନ୍ କଲାକାର ଅଛନ୍, ସେଥିର୍ ଭିତରୁ ଆପଣମାନେ ତାକର୍ ନାଁ ବି ଶୁନିଥିବେ, ଜାନିଥିବେ, ବୁଝିଥିବେ। କିନ୍ତୁ ଆସୁନ୍ ଆପଣମାନଙ୍କୁ କହି ଦଉଛେଁ, ଯେନ୍ଟା କି ଅର୍ କିହେ ନୁହେଁ, ସେ କଞ୍ଚା ସମ୍ବଲପୁରୀରେ ମଚାନ୍ ଦୁଲକାବାର୍ ଲାଗି ଆସୁଛନ୍ 11 ଦିନ ତକ୍। ଅର୍ କିହେ ନୁହେଁ ସେ, ସେ ହଉଛନ୍ ଆମର୍ ଭୁବନେଶ୍ୱର ପ୍ରଧାନ। ତ ଚାଲୁନ୍ ଦେଖିନେମା ଟ୍ରେଲର ଟିକେ ତାକର୍ ମୁହଁନୁ, ଅର୍ ଇଥର ଅର୍ ବି ମଜା ଲାଗ୍ବା। ତ ଚାଲୁନ୍ ଶୁନିନେମା। କୃଷ୍ଣ ବଳରାମ, ଆରେ ମୋର୍ ଆଗଲି ମୁଡ଼େ ତମେ ଚିଆଁ ଚିଆଁ ଛୁଆ ଜୁଡ଼େଅ। ଗାଲ୍ ଚିପଲେ ଶଶୁରକର୍ ଗୁରସ୍ ବାହାରବା। ଇମାନେ ପରେ ମତେ 8 ବଛରେ ମାରବେ। ଖୋରେ ମୋର୍ କୃଷ୍ଣ ବଲରାମ, ତମକୁ ମାରବାର୍ ଲାଗି ଇ କଂସ ରଜା କରବା ଧନୁ ଯାତ୍ରା। ଚିଠି ଲେଖମି ନନ୍ଦ ରଜା ନିକେ। ଆସ ବୋ ଶଶୁରେ, କଂସ ରଜା ଟାକି କରି ଅଛେ। ଆଗଲି ମୁଡ଼େ ପଡ଼ିଗଲେ କାଏଁ ରେ ଟୁରେ, ଗୁଠେ ଗୋପପୁରକେ ଫିରି କରି ନାଇଁ ଯ। ଇଟା କଂସ ରଜାର ପଣେ, ପଣେ, ପଣେ। ଭିଡ଼ିଓ ମାଧ୍ୟମରେ ତ ଜାନି ପାରୁଥିବେ କି ଆମର୍ ଇ ବର୍ଷ ଯେନ୍ଟା କି 2025ରେ ଯେନ୍ ଧନୁଯାତ୍ରା ହେବା, କେତେ ଜବରଦସ୍ତ ହେବା। କାଁ କରି କହ ତ ଆମର୍ ଇଥର କୋଶଲି ଭାଷାରେ ଯେନ୍ଟା କିନି ଭୁବନେଶ୍ୱର ପ୍ରଧାନ ଖାଣ୍ଟି କଞ୍ଚା ସମ୍ବଲପୁରୀରେ 11 ଦିନ ତକ୍ ମଚାନ୍ ଦୁଲକାବାର୍ ଲାଗି ଆସୁଛନ୍। ଅର୍ ସବୁଥିରୁ ୟାନି ୱାର୍ଲଡ ଫେମସ୍ର କଥା ବଏଲେ ଦେଶ ବିଦେଶନୁ ଇନକେ ଦେଖବାର୍ ଲାଗି ଲୋକ୍ ଆଏସନ୍। ଅର୍ ରଙ୍ଗମଞ୍ଚ ପୁରା ଖୁଲା ରଙ୍ଗମଞ୍ଚ ଏ, ଯେନ୍ଟା କି ଓପନ୍ ଏୟାର ଥିଏଟର ବୋଲିକରି ବି ଆମର୍ ବରଗଡ଼ ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରାକେ କହେସନ୍। ଅର୍ ଇନୁ ଆମର୍ ଛୋଟ୍ ସାମାନ ନୁ ଧରିକରି ବଡ଼୍ ସାମାନ ତକ୍ କିନି ଇନକେ ଆଏସି। ଅର୍ ଆମର୍ ମୀନା ବଜାର ତକ୍ ନିହା କହେଲେ ନାଇଁ ସରେ, ତୋର୍ ଘଣ୍ଟା ଘଣ୍ଟା ବି ବୁଲୁଥିଲେ ବୁଲୁଥା ବାଗିର୍ ଲାଗୁଥିସି। ଅର୍ ଇଥିର୍ ଲାଗି ଓପନ୍ ଏୟାର ଥିଏଟର ଏ, ୟାନି ଖୁଲା ରଙ୍ଗମଞ୍ଚ ଏ ଯେ ଆମର୍ ବରଗଡ଼ ପାଲଟି ଯାଏସି ମଥୁରା ନଗରୀ ଅର୍ ଅମାପାଲି ଗାଁ ଯେନ୍ଟା ଅଛେ ଶୁନିଥିବେ, ସେଟା ପାଲଟି ଯାଏସି ଆମର୍ ଗୋପପୁର। ଅର୍ ଯେନ୍ଟା ଆମର୍ ଜିରା ନଏଦଟା ଥିସି, ସେଟା ହେଇଯାଏସି ଆମର୍ ଯମୁନା ନଦୀ। ତ ବେଶୀ କିଛି ତ କିଛି କହେବାର୍ କେ ନାଇଁ ପଡ଼େ, ଆପଣମାନେ ତ ସଭେ ଦେଖି ଆସିଥିବେ। ତ ଇଥର ବି ଜଲ୍ଦି ଆସବେ, ବହୁତ ଜଲ୍ଦ ମିଲମା ସବକୁ ଗୁଟେ ନେକ୍ସଟ ଭିଡ଼ିଓରେ। Thank you for watching. Bye bye.